ଥିଲେ ତାହା କରିବ ଇନ୍ଦୁର। ଏହା ଶୁଣି ବ୍ରାହ୍ମଣୀ ଯେ ବୋଇଲେ ଉତ୍ତର, ସତ୍ୟ କର ତୁମ୍ଭେ ରାଜା କହୁ। ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ଶ୍ରେୟା ଆପଣମାନକେ ସ୍ୱାଗତ କରୁଛେ ମୋର୍ ଚ୍ୟାନେଲ୍ ସମ୍ବଲପୁରୀ ଭ୍ଲଗର ଶ୍ରେୟାରେ। ତ ପହଲା ତ ଆପଣମାନକେ ସମସ୍ତଙ୍କୁ ହ୍ୟାପି ଇଣ୍ଡିପେଣ୍ଡେନ୍ସ ଡେ। ଆଜି ହଉଛେ 15 ଅଗଷ୍ଟ, ଆଉ ବହୁତଟେ ନ୍ୟୁ ମେମ୍ବର ଆମର୍ ଚ୍ୟାନେଲ୍ରେ ଯୋଡ଼ିଛନ୍, ତାଙ୍କେ ହାର୍ଦ୍ଦିକ ସ୍ୱାଗତ। ପୁରୁଣା ଭିଡ଼ିଓ ମାନେ ବି ଦେଖୁନ୍, ଭଲ୍ ଲାଗ୍ବା ଯଦି ନା ଗୋଟେ ଗୋଟେ ଲାଇକ୍ ବି କରିଦଉଥିବେ। ତ ଚାଲୁନ୍, ଆଜିର ପୁରାପୁରି ନ୍ୟୁ ଆଉ ପୁରାପୁରି ଫ୍ରେଶ୍ ଭ୍ଲଗ୍କେ ଷ୍ଟାର୍ଟ କରୁ। ତ ଆଜି ଅଗଷ୍ଟ 15 ଦିନ ସୁଦଶା ବ୍ରତ ବି ପଡ଼ିଥିଲା। ତ ମମି ସକାଲୁ ଉଠିକିନା ଏଟା ଝୁଟି କାଟିକିନା ଏଖେନ୍ ମହାଲକ୍ଷ୍ମୀ ବି ବସେଇ ସାରଲେନ। ମୁଇଁ ବି ଆଜି ମମି ସାଙ୍ଗେ ସାଙ୍ଗେ ଜଲ୍ଦି ଟିକେ ଉଠି ପଡ଼ିଥିଲି, କାଏଁଯେ କି ଆଜି ମମି ପୁରା ଏକଲା ଅଛନ୍। ଆଉ ଏଇଟା ମୁଇଁ ଏଖେନ୍ ଶିବ ମନ୍ଦିରରୁ ଆସଲି, ଭୋଲେନାଥକେ ପୂଜା କରିକିନା, ତାଙ୍କର ଦର୍ଶନ କରିକିନା। ଆଉ ଯେହେତୁ ମୁଇଁ ଶ୍ରାବଣ ମାନୁଛେ, ତ ଆମର୍ ଘର ପାଖେ ନ ଶିବ ମନ୍ଦିର ଅଛେ, ହେଥିଲାଗି ମୁଇଁ ଡେଲି ଯାଉଛେ ସକାଲୁ ଗାଧି ବୁଡ଼ିକିନା ଶିବ ମନ୍ଦିରକେ। ଆଉ ଏଖେନ୍ ଏଇଟା ଆଜି ସୁଦଶା ବ୍ରତ ବି ଆଏ ନା, ତ ହେଥିଲାଗି 10:30 ବଜେ ତକର ଭିତରେ ନ ଭୋଗ ଲଗେଇ ହେବା। ତ ମମି ଜଲ୍ଦି ଜଲ୍ଦି କରୁଛନ୍, ସକାଲୁ ଉଠିକିନା ମହାଲକ୍ଷ୍ମୀ ବସେଇକିନା ପୂଜା କରି ସାରଲେନ, ଏଖେନ୍ ଭୋଗ ଲାଗବା, ଖିରି, କାକରା ପିଠା ଯେନ୍ତା ଭୋଗ ଲାଗସି ହେନ୍ତା। ତ ମୁଇଁ ବି ଯାଉଛେ, ମମିକେ ଟିକେ ହେଲ୍ପ କରବି। ଆଉ ମୁଇଁ ଏଇଟା କିଚେନ୍କେ ପଲେଇ ଆସଲିନ, ଆଉ ମୋର୍ କାମ୍ ଷ୍ଟାର୍ଟ କରିଦେଲିନ। ଆଉ ସବୁ ବର୍ଷ ମମି, କାକି ଆଉ ବଡ଼ ମା ତିନି ଜଣ ମିଶିକିନା କରସନ୍ ସବୁଟା। ବାକି ଇଥର କାକି ବି ଘରେ ନିନ, ଆଉ ବଡ଼ ମା ଘରେ ତ ଭୁବନେଶ୍ୱରରେ ରହୁଛନ୍, ଆଉ କାକି ବି ବାଙ୍ଗାଲୋର ଯାଇଥିଲେ। ବୋଲେ ମମି ତ ହେନ୍ତା ବି ଏକଲା ସବୁ କାମ୍ ଫଟାଫଟ କରି ପକାସନ୍। ବାକି ଆଜିକା ଟାଇମ୍ ଟିକେ କମ୍ ଥିଲା, ଭୋଗ ଲଗାବାର ଅଛେ ଜଲ୍ଦି, ହେଥିଲାଗି ମୁଇଁ କହେଲି, ଆନ ମୁଇଁ ବି ଜଲ୍ଦି ଜଲ୍ଦି କରିଦେସି ଯେ ଦୁଇ ଜଣ ମିଶିକିନା କଲେ ଟିକେ କାଣା କି କାମଟା ଟିକେ ଜଲ୍ଦି ବି ହେଇଯିବା ଆଉ ଜଣଙ୍କର ଉପରେ ବେଶୀ ବର୍ଡନ ବି ନି ପଡ଼େ। ସବୁ ଅଲମୋଷ୍ଟ ଭୋଗ ରେଡି ହେଇଗଲାନ, ଏଖେନ୍ ଖାଲି ପୁରୀ ବନାମୁ ଆଉ ମଡ଼ା ଛନା ହଉଛେ। ଆଉ ଜଲ୍ଦି ଜଲ୍ଦି ସବୁ କିଛି କରି ଲାଗୁଛେ, କାଁ ହେଲେ ଯେ କି ପୁରା ଟାଇମ୍ ବି ହେଇଗଲାନ, ଆଉ 9:40 ପାଖାପାଖି ହେଇଗଲାନ। ମମି ଫେର୍ ଭୋଗ ଲଗେଇକିନା ସୁଦଶା ବ୍ରତ ବହିଟା ବି ପଢ଼ବେ, ତ ହେଥିର୍ ଲାଗି। ଦେଖୁନ୍, ଆମର୍ ମଡ଼ା ରେଡି ହେଇଗଲାନ। ଆଉ ଇଆଡ଼େ ଫେର୍ ଛନା ଚାଲିଛେ, ଏଖେନ୍ ଫେର୍ ଆମେ ପୁରୀ ବନାମୁ। ଆଉ ମୁଇଁ ଏଇଟା ପୁରୀ ଛାନି ସାରିଲେ ଭୋଗ ଲଗାବାର ଲାଗି ଯିମୁ। ତ ଏଇଟା ମମି ସବୁ ଭୋଗ ରାଗ ଧରିକିନା ପଲେଇ ଆସଲେ, ଆଉ ମା ଲକ୍ଷ୍ମୀଙ୍କେ ଭୋଗ ଲଗଉଛନ୍। ଆଉ ମୋର୍ ମାର ଟିକେ ନା ସିଭିୟର ଆଣ୍ଠୁ ପେନ୍ ଅଛେ, ଆଉ ତାଙ୍କର ଟିକେ ଆଣ୍ଠୁ ଦୁଖାସି ବହୁତ ଜୋରସେ, ହେଥିଲାଗି ସେ ବେଶୀ ତଲେ ବସି ଉଠି ନି ପାରନ୍। ହେଲେ ବି ସେ ଏତ୍କି ସବୁ କିଛି କରୁଛନ୍ ଯେ ହେଟା ଦେଖିକିନା ମତେ ବହୁତ ଖୁସି ଲାଗୁଛେ। ଆଉ ମୁଇଁ ସାଇଡ଼ରେ ଠିଆ ହେଇକିନା ଘଣ୍ଟ ବଜଉଥିଲି ମା ଲକ୍ଷ୍ମୀଙ୍କେ ଭୋଗ ଲାଗଲା ବେଲେ। ଥିଲେ ତାହା କରିବ ଇନ୍ଦୁର। ଏହା ଶୁଣି ବ୍ରାହ୍ମଣୀ ଯେ ବୋଇଲେ ଉତ୍ତର, ସତ୍ୟ କର ତୁମ୍ଭେ ରାଜା କହିବି ଛାମୁର। ବ୍ରାହ୍ମଣୀର ବାକ୍ୟ ଶୁଣି ରାଜା ସତ୍ୟ କଲେ, ଯାହା ତୁମ୍ଭେ ମାଗ ତାହା ଦେବହିଁ ବୋଇଲେ। ଏହା ଶୁଣି ବ୍ରାହ୍ମଣୀ ଯେ ହରଷ ହୋଇଲା, ମୋହର ସୁଦଶା ବ୍ରତ ଚିଲ ଘେନିଗଲା। ତୁମର ଯେ ମହାଦେଈ ବ୍ରତ କରୁଛନ୍ତି, ସେହି ବ୍ରତ ଗୋଟି ମତେ ଦେବ ଯେ ନୃପତି। ଏହା ଶୁଣି ମହାରାଜା ସନମତ ହେଲେ, ବ୍ରାହ୍ମଣୀଙ୍କୁ ଘେନି ନିଜେ ନିଜ ରାଜ୍ୟେ ଚଳିଗଲେ। ବ୍ରାହ୍ମଣୀକୁ ସିଂହଦ୍ୱାରେ ବସାଇ ନୃପତି ଅନ୍ତଃପୁରକୁ ଗମନ। ସବୁ କାମ୍ ସରଲା, ଆଉ ମୁଇଁ ବି ପୁରୀ ବନେଇଦେଲି। ମମି ବହି ପଢ଼ଲା ଭିତରେ ତାଙ୍କର୍ ଲାଗି ଆଉ ମୋର୍ ଲାଗି ଦୁଇ ଜଣଙ୍କର୍ ଲାଗି ପୁରୀ ବନେଇ ପକାଲୁ। ବାପାକେ ତ ଆଗରୁ ନ ଦେଇ ଦେଇଥିଲୁ ଖାଇବାର୍ ଲାଗି, ଭୋଗ ଲାଗି ସାରଲା। ଆଉ ତାପରେ ବାପାକେ ଟିକେ ବାହାରକେ ଯିବାର ଥିଲା ବେଲେ ପହିଲା ତାଙ୍କର୍ ଲାଗି ବନେଇକିନା ଦେଇ ଦେଇଥିଲୁ। ଫେର୍ ଆମେ ଦୁଇ ମା ଝି ଇଟା ଏଖେନ୍ ଖାଏମୁ। ତ ଆଜି ପୁରା ସକାଲନୁ ଏଖେନ୍ ତକ୍ ଭାଗା ଦୌଡ଼ା ଥିନା, ପୁରା ଥକା ଲାଗିଗଲାନ। ଏଖେନ୍ ଯାଉଛୁ ଟିକେ ଶାନ୍ତି ଥି ବସିକିନା ପହିଲା ଖାଏମୁ। ମୋ ନାନା ଘରେ ଫେର୍ କାଣା କାଣା ପଠେଇ ଦେଇଛନ୍ ଯେ, ଇଟା ମିକ୍ସ ତରକାରୀ, ଇଟା ଖଟ୍ଟା, ଆଉ ଇଦି କାକରା ସାଙ୍ଗେ ପୁରୀ ଅଛେ, ଆଉ ଇଦି ମଡ଼ା। ନାନା ଘରଟା ଇ ପାଖଟା ନା, ବେଲେ ସେ ଯେଭେ ବି ମାନେ ଯାହା ବି ପୂଜା ପାଠ ହେସି, ଆମର୍ ଘରକେ ଏନ୍ତା ଖାନା ପଠେଇ ଦେସନ୍। ତ ଆଜିରର୍ ଭିଡିଓଟା ଏତ୍କି ହିଁ ଥିଲା। ଆପଣମାନକେ କେନ୍ତା ଲାଗଲା ଆମର୍ ଘରେ ସୁଦଶା ବ୍ରତ ପୂଜା କଲୁ ଯେ ଦେଖିକିନା କମେଣ୍ଟ କରିକିନା ବତାବେ। ମୁଇଁ ବହୁତ ଜଲ୍ଦି ଭେଟ୍ ହେବି ଆପଣମାନଙ୍କର ସାଙ୍ଗେ ଆଉ ଗୁଟି ନୂଆ ଭିଡିଓରେ। ତ ଯଦି ଭଲ ଲାଗିଥିବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆର୍ ନିଜର ଫ୍ରେଣ୍ଡ, ଫ୍ୟାମିଲି, ରିଲେଟିଭ୍ ସମସ୍ତଙ୍କର ସାଙ୍ଗେ ସେୟାର କରବେ। Bye bye.